Hi, hello friends, welcome to our new vlog. ତ ଫ୍ରେଣ୍ଡସ୍, ଆଜି ଆମେ ପୁରା ଶିବଲିଙ୍ଗ ଦେଖବାର ପୁରା ଫୁଲ୍ ଲୋକେସନ୍ ଦେଖାବି। ବହୁତ ଲୋକ କମେଣ୍ଟ କରିଥିଲେ। ତ ଦେଖନ୍, ଇଟା ହସ୍ପିଟାଲ ଛକରୁ ପୁରା ସିଧା ଅଛେ, LIC office ବି ଅଛେ। ତ ପୁରା ସିଧା ସିଧା ଆସବ, ମୁଇଁ ପୁରା ଫୁଲ୍ ଭିଡ଼ିଓ ଦେଖାବି। ଆମର ମାନୁ ଦା ଆଉ ନଣ୍ଡୁ ଦା ଯାଉଛନ୍ ଚା ପିଇକିନା। ଇଟା ଲୋକେସନ୍ ଦେଖୁଛେ ପରେ, ଶିବଲିଙ୍ଗ ଦେଖାବା ଲାଗି ବହୁତ ଲୋକ ଲୋକେସନ୍ ମାଗୁଛନ୍। ତ ପୁରା ସିଧା ସିଧା ଯିବ ପୁରା। ଇନନୁ ପୁରା ବେଶୀ ଦୂର ନି ନା। ହସ୍ପିଟାଲ ସିଧା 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 ଆସବ ତଲକେ। ତ LIC office ବି ଅଛେ, LIC office ଟା ରେଭିନ୍ୟୁ କଲୋନୀ ହେ। ମସ୍ତ ସେ ପୁରା ସିଧା ସିଧା ଆସିଯିବ। ଦୁଇଟା ରାସ୍ତା ଅଛେ ଏକତା ଛକ ଆଡ଼ୁ, ତ ସେ ଆଡ଼ୁ ବି ଆମେ ଦେଖେଇଦେମା ପୁରା। ଯେନ୍ ମାନେ ଦେଖବାର୍ ଲାଗି ଚାହୁଁଛ, ପୁରା ଭିଡ଼ିଓ ପୁରା ଲାଷ୍ଟ ଦେଖିଲେ ଜାନବ। କଲୋନୀ କେ ବି ଦେଖେଇଦେମା, ଆମର କଲୋନୀ କେ। ଏଟା ପାର୍କ ବି ଅଛେ ୟାର। ଏନା ଛୁଆମାନର ପାର୍କ। ଏକ ନମ୍ବର ଦିଖୁଛେ ୟାର। ଘିଚ, ଘିଚି ଦିଅ। ଏ ଯେ ଦେଖ, ଗଙ୍ଗା ପାନି ବହୁଛେ। ଏଟା ଆମର ଘର। ସିଧା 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 ଯିବାଟା ରାସ୍ତା। ତ ଦେଖନ୍, ପୁରା ସିଧା ସିଧା ପୁରା ରାସ୍ତା ଅଛେ, ସିଧା ସିଧା ହି ଆବାଟେ। ତ ଇନୁ ଦେଖନ୍, ଏଟା LIC office ଅଛେ, ଭିଜିଲାନ୍ସ ଅଫିସ୍ ଅଛେ। ତ ଆମେ ଲେଫ୍ଟ ସାଇଡ୍ ଯିମା, ଏଟା ରାସ୍ତା। ଗୋଟେ ମସ୍ତ ଦୋକାନ ଗୋଟେ ଅଛେ। ଓ ଦେଖନ୍, ଏଠି ଭାଇନା ଜଲଦି ଗାଧେଇ ରେଡି ହେଲା, ଜଲଦି ଜଲଦି ଗାଧେଇ ରେଡି ହ। ତ ଇଆଡ଼େ ଯିବାଟେ ସିଧା ସିଧା ରାସ୍ତା। ତ ଭିଡ଼ିଓ କେ ଲାଷ୍ଟ ତକ୍ ଦେଖବ। ଓ ମାଇ ଗଡ୍। ଫୁଲ ଫୁଲା ତ ଟିକେ ଦେଖେଇଦେମା। ଦିଟା ଭୋଲେ ବାବାର ଭକ୍ତ ମାନେ ଯାଉଛନ୍ କ୍ୟାମେରା ରେ। କାଉଡ଼ି ବାଲା। ଆମେ ତ ରାଉଡ଼ି ପିଲା। ତ ଇଟା ସିଧା ସିଧା ରାସ୍ତା ହେବାଟେ, ଇଆଡ଼ୁ ପୁରା ସିଧା ସିଧା ଯିବାଟେ। ଏଖନ୍ ଫିଲହାଲ ଆମର ବାବୁରେ ପୁରା ବେଲପତର ତୁଲୁଛେ ଦେଖିକିନା ରେ ମାକଡ଼ ବନି ଯାଇଛେ। ନି ପହଞ୍ଚ ହେ, ତଲକେ ଉତରିକିନା ଟୋଲ। ତଲେ ତ ଅଛି ୟା ପାଗଲ, ଏ ଦେ। ଭାଙ୍ଗବାରେ ତଲେ ଅଛି ୟା। ତଲେ ତ ଏଦେ ଅଛି ବେଲପତର। ଏ ଉପରକେ ଚଗିଛେ। ଏଟା ଦେଖ, ଏଟା ତଲେ। ହଁ, ଭୋଲେ ବାବା। ଏଟା ତଲେ ଦେଖୁଛୁ କି ନି ୟା? ଏଇଟା ପତା ଫୁଲ ଗଛ, ଏଇଟା ଦେଖ। ସାତଟା ଟୋଲ ଖାଲି, ସାତଟା ଟୋଲ ଯିବା। ଜୟ ଭୋଲେ ବାବା, ତୋର ନାଁ ନା? ନାଗ ସାପ ଗୁଡ଼ା ବାହାର। ଏ ତ ଏତ୍କି ସାରା ଅଛି ଦେଖବାର୍ ନିକେ। ଫିଲହାଲ ଆମେ ଅଧା ଦୂର ଆସିଗଲୁ ନା, ସିଧା ସିଧା ଯିବାଟା ରାସ୍ତା। ଦେଖୁନ୍, ଇନ ଗୋଟେ ମସ୍ତ ନୂଆ ନୂଆ ଘର ବନୁଛେ। ହୋଟେଲ। ସାଇଡ୍ ନେ ଗୋଟେ ମସ୍ତ ଘର ଅଛେ। ଏଟା ଆଉ ବେଶୀ ଦୂର ନା, ଟିକେ ଦୂର ଅଛେ। ପୁରା ଭିଡ଼ିଓ କେ ଲାଷ୍ଟ ତକ୍ ଦେଖବ ଭାଇ, ତଭି ତ ଜାନବ, ନାଇଁ ତ ଜାନି ନି ପାର। ଏନ୍ତା ଜାଗା ଟେ ଅଛେ, କେ ଜାନବାର ବି ନି। ସିଆଡ଼ୁ ବି ରାସ୍ତା ଦେଖାମି ତ। ସିଆଡ଼ୁ ଯିମା ଯେ, ଦେଖାମା ଯେ। ପୁରା ଫୁଲ୍ ଭିଡ଼ିଓ ଦେଖାମା। ଓ, ଆଜି ଭିଡ଼ ଥିବା ନା ଲାଗୁଛି। ଫୁଲ୍ ଭିଡ଼ ଆଜି। ଆଜି ଫୁଲ୍ ଭିଡ଼ ଥିବା। ଏନକେ ଯୋ ଆମର ଆଡ୍ଡା ଯୋ, ଆମର ଭଗବାନ ପୂଜା ଭାରି ଚାଲିଛି, ଏନେ ଫୁଟେ ଦଉ। ର, ତୁଇ ଯେନ୍ ଆଡ଼େ ଯା, ଆମେ ଖାଲି ବାମନ ନୀତି ବାଟ। ପହଲା ମନ୍ଦିର କେ ଚାଲବ। ଫେର୍ ଦେଖାମା ଶିବଲିଙ୍ଗ। ଭିତର ବି ସମୟ ଦବ ଦା, ମନ୍ଦିର ଭିତର ପୂଜା କେନ୍ତା ହେଇଛେ ଆରାମ ସେ। ଭିତର ଆଉ ନି ସମୟ, ଗାଧବାର୍ ନି ମୁଇଁ। ହଁ, ବୁଲୁକେ ଦେଇଦବ କ୍ୟାମେରା ପୂଜା। ହଁ। ନାଇଁ, ଗୋଟେ କାମ କର, ଗୋଟେ ଲୋକ ପୂଜା କରିଦିଅ, ଗୋଟେ ଲୋକ ସୁଟିଂ କରିଦିଅ, ହେଲା? ତୋର ସରିଲେ ଏଇଟା। ହଁ, ହେଲା, ଓକେ। ଦେଖ, ଏଇନା ଗୋଟେ ଘର ଅଛି, ଲୋକେସନ୍ ଏଟା ମାର୍କେଟ କମ୍ପ୍ଲେକ୍ସ। କସେଇଖାନା। କସେଇଖାନା। ଏ ଭିତରେ ଶିବଲିଙ୍ଗ ବାହାରିଛେ। ତ ଆଜିକା ଭିଡ଼ ଥିବା ଲାଗୁଛେ, ଲେକିନ୍ ମନ୍ଦିର ସୁନସାନ ଲାଗୁଛେ, ଆର୍ କେହି ସବୁ ଲୋକ ଶୋଇଛନ୍ କେ? କମ୍ ଭିଡ଼ ହେଲା ନା। ଭୋଲେ ବାବାର ଭକ୍ତ ମାନେ ଦିଖବାର୍ ନି ଯେ, ଗଞ୍ଜି ମାର ମାନେ। ଖାଲି ଖାଲି ଲାଗୁଛେ ତ। ଆମେ ଏଟା ଷ୍ଟ୍ରିଙ୍ଗ ମାରୁ ମାନେ। ଷ୍ଟ୍ରିଙ୍ଗ ବାଲା ନାଇଁ ସେ ବୁଆ। ଏବେ ଫିଲହାଲ ନି ଆସବାର୍, ବହୁତ ଦୂରରୁ ଆସବେ ଲୋକମାନେ। କେହି ନି ଆବାର୍ ତା ଭଲ୍ କଥା ହେ। ଆମେ ପହଲା ପୂଜା କରମୁ। ହଁ। ଏ ଦେଖ, ଏଟା ଶନି ଭଗବାନ। ଓ, ଏ ଲୋକେସନ୍ ଇଆଡ଼େ ଯିବା, ପହଲା ପୂଜା କରବାଟା ଟିକେ ଦେଖେଇଦମା। ଓ ମନ୍ଦିର ଟିକେ ଦେଖେଇଦମା ୟାର। ମନ୍ଦିର ପାଖେ ପହଞ୍ଚି ଗଲୁ ଫିଲହାଲ। ପୁଲ ତୁଲେ ସେଫ୍ ଅଛି ଯେ। ଏତେ ମସ୍ତ ପୁଲ ମାନେ ଅଛି। ମନ୍ଦିରକେ ଟିକେ ଭଲସେ ଦେଖେଇ ଦଉଁ। ଫ୍ରଣ୍ଟ ଆଡ଼ୁ ଟିକେ ଦେଖେମା। ଫ୍ରେଣ୍ଡସ୍, ଏକ୍ଜାକ୍ଟ ଲୋକେସନ୍ ମୁଇଁ ବତେଇ ଦଉଛେଁ, ଦେଖେଇ ଦଉଛେଁ, ପୁରା ଭିଡ଼ିଓକେ ଦେଖୁନ୍। ଥାନା ବୋଲି ଗୁଟେ ଜାଗା ଅଛେ, ତ ସେ ଭିତରେ ଶିବଲିଙ୍ଗ ବାହାରିଛେ, ତ ସେନକେ ଯିମା, ଦେଖାମା। ଆଉ ଇଆଡ଼ୁ ବି ରାସ୍ତା ଅଛେ, ଇଆଡ଼ୁ ବି ରାସ୍ତା ଅଛେ, ଟିକେ ଦେଖିଦମା ଏକ୍ଟା ଛକରୁ କେନ୍ତା ଆସବେ, ତ ସେଟା ବି ଦେଖିଦମା ଟିକେ। ଫ୍ରଣ୍ଟରେ ଶିବ ମନ୍ଦିର ବି ଗୁଟେ ଅଛେ, ଲୋକେସନ୍ ପୁରା ଆରାମସେ ଜାନି ପାରବା ପୁରା। ତ ପୁରା ଏକ୍ଟା ଛକରୁ ପୁରା କେନ୍ତା କରି ଆସବ ସେଟା ବି ମୁଇଁ ଦେଖାବି। ତ ଦେଖୁନ୍, ସେଟା ଏକ୍ଟା ଛକରୁ ପୁରା ଅଛେ ଏଇଟା 100 ମିଟର, 100 ମିଟରରୁ ସିଧା ଯିବା ଏଟା, ସିଧା ସିଧା ରାସ୍ତା ଅଛି ନା ଏଟା। ଇଆଡ଼ୁ ବେଶୀ ଦୂର ନି ନା, ବେଶୀ ଟିକେ ଦୂର ଅଛେ। ପୁରା ସିଧା ସିଧା ଆସବେ, ପୁରା ଏକ୍ଟା ଛକ ଆଡ଼ୁ ବି। ଓ ଦେଖ, ଏନ୍ତା ସିଧା ସିଧା ରାସ୍ତା ଅଛି ନା। ଆସିଗନୁ କସିଖାନା, କସିଖାନା ଭିତରକେ ଯିବା। ତ ଭିତରେ ଦେଖମା ଯେ ତ ପୁରା ଲୋକମାନେ ନି ଉଠବାର୍ ତ ଲାଗୁଛେ, କମ୍ ଲୋକ୍ ନି ଆସବାର୍ କେହି ବି ପୂଜା କରବାର୍ ଲାଗି। ମନ୍ଦିରରେ ଫିଲହାଲ ଲୋକମାନେ ଭରି ହେଇଛନ୍। ତ ଇନକେ ଆସବେ କି କେନ୍ତା, ଟିକେ ଲୋକମାନେ ଆସଲେ ଟିକେ ପଚରାମା, ଏ ଶିବଲିଙ୍ଗଟା ବାହାରିଛେ ସତ୍ କି ମିଛେ ଯେ। ତ ଲୋକମାନେ ତ ନିନା ଫିଲହାଲ, ଲୋକମାନେ ଥିଲେ ପଚରେଇଥିତା। ତ ଆମେ ଏଣ୍ଟ୍ରି କରୁଛୁ ଏଟା। ତ ଏବେ ଫିଲହାଲ କେହି ଲୋକ୍ ନି ନା, ଭଲ ହବା। ଖାଲି ଅଛି। ପୁରା କେହି ନି ନା, ସକାଲ ସକାଲ ଆସୁଛୁ ନା। खुद को मैं कर दूंगा तुझको समर्पण, मैं तेरा आंसू हूँ, तू मेरा दर्पण, तेरे ही होने से मेरी ये सारी जिंदगी सजी है। लागी।